ହ୍ୟାଲୋ ଭାଇ, କେନ୍ତା ଅଛନ୍? ମୁଇଁ ଭଲ୍ ନେ ଅଛେଁ, ଆପଣମାନେ ଭଲରେ ଥିବେ ବୋଲିକରି ମୋର୍ ଆଶା। ଆଜି ଯେନ୍ ଭିଡିଓ ମୁଇଁ ଅପଲୋଡ କରିଛେଁ, ଇଟା ହେଲା ଆମର୍ ଘର୍ ସମା ଭୁଜି। ସେ ଭିଡିଓ ମୁଇଁ ଆପଣମାନକେ ଦେଖାବି। ହଁ ଭାଇ, ଇ ଯେନ୍ ଦେଖୁଛନ୍, ଇଟା ହେଲା ଭୁଜି ନେ ଚିକେନ୍ କରାହେଇଛେ। ତ ଇଟା କୁକୁଡ଼ାକେ ଗରମ୍ ପାଏନ୍ ନେ କରି ତାର୍ ବାଇଲ୍ ଯାକ ସବୁ କଢ଼ା ହଉଛେ ଦେଖ। ଇଆଡ଼େ ମୋର୍ ଭାଇ ଗୁଟେ କୁକୁଡ଼ାକେ ଧରଲା ଆରୁ ଏବେ ବାଡ଼ି ନେ ପିଟବା ଆର୍ ମରେଇ ଦବା, ତାର୍ କାମ୍ ସେଟା। ତାର୍ ଇଆଡ଼େ ଯେତେ ଅଛନ୍, ତା ଗରମ୍ ପାଏନ୍ ନେ ବୁତି କରି ତାର୍ ବାଇଲ୍ ଯାକ ଛଡ଼ାବେ। ଦେଖୁଛନ୍, ଇଆଡ଼େ କଡ଼ରୀ ବି ରଖା ହେଇଛେ କାଟବାର୍ ଲାଗି। ବର୍ତ୍ତମାନ ଦେଖ, ଆମର୍ କୁକୁଡ଼ା କାଟବାର୍ ଆରମ୍ଭ ହେଇଗଲା। ଦେଖିଲେ, ଏତ୍କି ଭିତରେ, କାଟଲା ଭିତରେ ଆମର୍ ଭାତ୍ ବି ହେଇଗଲା ନା। ତାପରେ ଆମର୍ ଡାଇଲ୍ ବି ହେଇଗଲା ନା। ଦେଖୁନ୍, ମୁଇଁ ଡାଇଲ୍ ଦେଖଉଛେଁ। ଆର୍ ଡାଇଲ୍ ତ ପୁରା ଦେଖବାକେ ସୁନ୍ଦର ବି ଦିଶୁଛେ, କେନ୍ତା ଲାଗ୍ବା ଯେ କହି ନାଇଁ ପାରେ, କିନ୍ତୁ ପୁରା ଦେଖୁନ୍, ଗର୍ଜନା ବି ମସ୍ତ ହେଇଛେ। ତାପରେ ଇଆଡ଼େ ଯେନ୍ ମାନେ ଚିକେନ୍ ନାଇଁ ଖାନ୍, ତାଙ୍କର୍ ଲାଗି ମାଛ୍ ବି ଛାନବାର୍ ଚାଲିଛେ, ମାଛ୍ ବି ଦେଖଉଛେଁ। ତାପରେ ଆସିଗଲା ମେନ୍ ଜିନିଷ୍ ଚିକେନ୍। ଚିକେନ୍ ବି ଦେଖୁଛନ୍ କେନ୍ତା ମସ୍ତ ହେଇଛେ। ଆରୁ ଚିକେନ୍‌କେ ମୁଇଁ ଟିକେ ଘାଟି ଦଉଛେଁ, ଦେଖୁନ୍, ଚିକେନ୍ ପୁରା ଆଚାର୍ ଭଲିଆ ବନା ହେଇଛେ। ଆରୁ ଖାଇଲେ କେନ୍ତା ଲାଗ୍ବା ଯେ, ଆଜି ଲାଗି ଭିଡିଓ ଏତ୍କି। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ହେଲା କୁଲମଣି ଅଫିସିଆଲ୍। ଆପଣମାନକେ ଅନୁରୋଧ, ମୋର୍ ଇ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରନ୍, କମେଣ୍ଟ ଟିକେ କରନ୍। ରହିଲି, ବାଏ।